ସବକୁ ମୋର୍ ଜୁହାର୍। ମୁଇଁ ଆର୍ତ୍ତତ୍ରାଣ ବିଭାର୍ ସମ୍ବଲପୁରୀ କୁଶଲୀ କବିତା ଭାତ୍ ମୁଠେ, ମାଏଟ୍ ମୁଠେ। ଦୁଇ ଦିନର୍ ଲାଗି ଇ ଜୀବନ୍, ଇ ଜୀବନ୍ ଫେର୍ ଦେଖସି କେତେ ସପନ୍। ଦୁଇ ଦିନର୍ ଲାଗି ଇ ଜୀବନ୍, ଇ ଜୀବନ୍ ଫେର୍ ଦେଖସି କେତେ ସପନ୍। କେଭେଁ ହସ୍ରି ଫଗୁନ୍‌କେ ତ, କେଭେଁ ଶ୍ରାବଣର୍ ଝକେର୍ ପାଏନ୍‌କେ। ହେଲେ ଫଗୁନର୍ ଫଗୁ ଖେଲ୍ ଆରୁ ବଉଲିଆ ଧୁକା ଶ୍ରାବଣର୍ ଝକେର୍ ପାଏନ୍ ଥି ଏକାଥରେକେ ସବୁ ଧୁଇ ହେଇଯାଏସି ଆରୁ ଛାତି ତଲେ ଜୁଏ ଲାଗିଯାଏସି। ମସ୍ରି ମସ୍ରି କରି ଏକସ୍କଟି ଜଲୁଥିସି, ଲିଭି ନାଇଁ ପାରନ୍ କିହେ। ଯାର୍ ମନର୍ କଥା ସେ ଜାନ୍ସି। ରାଏତ୍ ସରେ ନାଇଁ କି ଦିନ୍, ରାଏତ୍ ସରେ ନାଇଁ କି ଦିନ୍, ଇ ଜୀବନ୍ ଜଞ୍ଜାଲର୍ କେତେ ଆଶା, କେତେ ସପନ୍, କୁଟା ଲେଖେଁ ଉହଲି କରି ହେଇଯାଏସି ଖିନ୍‌ଭିନ୍, ହେଇଯାଏସି ଖିନ୍‌ଭିନ୍। ଦୁଇ ଦିନର୍ ଲାଗି ଇ ଜୀବନ୍, ଇ ଜୀବନ୍ ଫେର୍ ଦେଖସି କେତେ ସପନ୍। ଜୀବନ୍ ରହେଲେ କେତେ, ଜୀବନ୍ ସରିଗଲେ କେତେ। ଜୀବନ୍ ରହେଲେ ଭାତ୍ ମୁଠେ, ଆର୍ ସରିଗଲେ ମାଏଟ୍ ମୁଠେ। ଇ ଦୁହି କଥା ଛଡ଼ା ଆରୁ କିଛି ନୁହେଁସେ, ଇ ଦୁହି କଥା ଛଡ଼ା ଆରୁ କିଛି ନୁହେଁସେ। ଧନ୍ୟବାଦ। ଆମର୍ ଚ୍ୟାନେଲ୍ କ୍ୟୁଟ୍ ଚୁଟକି ଏଣ୍ଟରଟେନମେଣ୍ଟକୁ।